ଜୁହାର, ମୁଇଁ ବିନୋଦ କୁମାର କାଲସେ ଆପଣମାନକୁ ସ୍ୱାଗତ କରୁଛେଁ ଆମର ଗୁଟେ ଭିନ୍ନ ଢଙ୍ଗର କାର୍ଯ୍ୟକ୍ରମ A Cup of Tea with Binod Kumar କାଲସେକେ। ଆଜି ଆମର ସାଙ୍ଗେ ଏନ୍ତା ଜଣେ ଯୁବ କବି, କଳାକାର ଏବଂ ଅନେକ ଗୁଡ଼େ କଳାର ଅଧିକାରୀ ଆମର ସାଙ୍ଗେ ଉପସ୍ଥିତ ଅଛନ୍। ଚାଲୁନ୍, ଆଜି ଆମେ ତାଙ୍କର ସାଙ୍ଗେ ଭେଟ ହେମା ଏବଂ ଖୋଲାଖୋଲି କଥା ହେମା। ଆଜି ଆମର ସାଙ୍ଗେ ଉପସ୍ଥିତ ଅଛନ୍ ଯୁବ କବି ଅର୍ଜୁନ ସାହୁ, ତାଙ୍କୁ ଆମେ ସ୍ୱାଗତ କରୁଛୁଁ। ଆଜ୍ଞା, ଜୁହାର। ଜୁହାର ଆଜ୍ଞା, ଜୁହାର। ଆଜିର କାର୍ଯ୍ୟକ୍ରମକେ ଆପଣଙ୍କୁ ସ୍ୱାଗତ। ଆଜ୍ଞା। ତ ଆଜ୍ଞା, ଆଜି ଆପଣଙ୍କର୍ନୁ ଆରମ୍ଭ କରବାର ଆଗରୁ, ଆଜ୍ଞା, ଆପଣଙ୍କର ବାବଦରେ ଜାନବାର ଆଗରୁ ନିହାତି ଭାବେ ଜାନମୁ ଯେ ଆପଣଙ୍କର ଇ ସଫରର ପହଲା ଶୁରୁଆତ କେନ୍ତା କରି ହେଇଥିଲା? ଶୁରୁଆତ ମୋର୍ ଆରମ୍ଭ ହେଇଥିଲା ହାଇସ୍କୁଲ ଜୀବନରୁ। ଆଜ୍ଞା। ହାଇସ୍କୁଲରେ ମୁଇଁ କବିତାମାନେ ଲେଖୁଥିଲି। ଆଜ୍ଞା। ସେଟା ମୋର୍ ସଉକଟେ। ଆଚ୍ଛା। ମୋର୍ ସାଙ୍ଗମାନେ ବି ମତେ ଏନକରେଜ କରୁଥିଲେ, ମୋର୍ କବିତା ଭଲ୍ ଲାଗୁଛେ, ଲେଖାଲେଖି କରୁନ୍। ବେଶୀ କରି ତ ମୁଇଁ ଆମର୍ ଭାଷାରେ ଲେଖ୍ସି, କୋଶଲି ଭାଷାରେ ଲେଖାଲେଖି କରସି। ଆଜ୍ଞା। ତ ସେମାନେ ମତେ ଉତ୍ସାହିତ କରୁନ୍, ଆଜ୍ଞା, ମୁଇଁ ଲେଖାଲେଖି କରେ। ଆଜ୍ଞା। ତାପରେ କଲେଜକେ ଗଲା ପରେ କଲେଜରେ ଫଙ୍କସନ୍ ଫଙ୍କସନ୍କୁ ମତେ କବିତା କହେବାର୍ ସୁଯୋଗ ମିଲଲା। ସେନ ମୁଇଁ କବିତା କହେ। ସେନୁ ମୋର୍ ଆରମ୍ଭ ହେଇଯାଇଛେ କଲେଜ ଲାଇଫ୍। ଆକ୍ଚୁଆଲି ସତ୍ କହେବାକେ ଗଲେ କଲେଜରୁ ହିଁ ମୋର୍ ଆରମ୍ଭ ହେଇଛେ ମୋର୍ ସଫର। ନିହାତି ବଢ଼ିଆ। ଆପଣଙ୍କର ଯେନ୍ କବିତା ଲେଖା କଲେଜ ଜୀବନରେ, ନିହାତି ଭାବେ ଗୁଟେ ଯୁବାନ ସୁଲଭ ବୟସରେ ଆପଣ କବିତା ଲେଖାଲେଖି କରୁଛନ୍। ଆଜ୍ଞା। ନିହାତି ଭାବେ ଆପଣ ତ ରୋମାଣ୍ଟିକ କବିତାମାନେ ଲେଖିଥିବେ। ହଁ, ରୋମାଣ୍ଟିକ ତ ଲେଖିଥିନି ସେ ଟାଇମରେ। ହଁ। କିନ୍ତୁ ଏବେ ଟିକେ ମୁଇଁ ଚେଞ୍ଜ ହେଇଯାଇଛେଁ। ଏବେ ମା ମାଟିର୍ କଥା ଲେଖୁଛେଁ, ଆମର୍ ଯେନ୍ ସମସ୍ୟାମାନେ ଅଛି ତାର୍ ଉପରେ ମୁଇଁ ଲେଖାଲେଖି କରୁଛେଁ। ସେ ଟାଇମରେ ଲେଖିଛେଁ ରୋମାଣ୍ଟିକ। ଆଚ୍ଛା। ତ ଇ ଯେନ୍ କବିତାର ଆରମ୍ଭଟା ହେଲା ଆପଣଙ୍କର, ଆଜ୍ଞା, ତ ପହଲା କରି ଆମେ ଜାନବାର୍ ଲାଗି ଚାହିଁମୁ ଯେ ଆପଣ ପହଲା କେନ୍ କବିତା ଲେଖିଥିଲେ, କେନ୍ କବିତା ସେ ପରିବେଷଣ କରିଥିଲେ, ଯେନ୍ଟା କି ତାମାନେ ଲୋକଙ୍କୁ ବେଶୀ ମାନେ ପସନ୍ଦ ଆସିଥିଲା? ଲୋକଙ୍କର ପସନ୍ଦର କଥା ତ କହି ନାଇଁ ପାରେ, କିନ୍ତୁ ମୁଇଁ ଯେହେତୁ ଗୋଟେ ଆଧ୍ୟାତ୍ମିକବାଦୀ ଆଏ, ମୁଇଁ ଛୋଟ ଦିନୁ ମହିମା ଧର୍ମରେ ଦୀକ୍ଷିତ ହେଇଛେଁ। ତ ମୁଇଁ ବେଶୀ ଧର୍ମ ଗ୍ରନ୍ଥମାନେ ପଢୁଥିଲି ସେ ଟାଇମରେ। ତ ମୁଇଁ ଗୋଟେ ଧର୍ମ ଉପରେ ଗୋଟେ କବିତା ଲେଖିଥିଲି ଫାର୍ଷ୍ଟ ଟାଇମ୍। ଆଉ ସେଟା ପାଟନାଗଡ଼ରେ ମତେ ପହଲା ସୁଯୋଗ ମିଲିଥିଲା, ଅଶୋକ ଚନ୍ଦନ ସ୍ମୃତି ସମାରୋହରେ ସେଟା ମୁଁ ସେ କବିତା ପଢିଥିଲି। ଏବେ ସେ କବିତାଟା ମନେ ନାଇଁନ, ବାକି ଅଲଗାଟା ମାନେ ମନେ ଅଛି, କହେମା, ଦର୍ଶକମାନଙ୍କୁ ଶୁଣାମା। ନିହାତି, ଗୋଟେ କବିତାରୁ ଆରମ୍ଭ ହେଇଯାଉ ତାହେଲେ। ଯେହେତୁ ଆପଣ ରୋମାଣ୍ଟିକ ଲେଖୁଥିଲେ କିନି ବୋଲୁଛନ୍, ତ ସେ ରୋମାଣ୍ଟିକ କବିତାର ଗୋଟେ ମୁଇଁ ଷ୍ଟାର୍ଟ କରିଛେଁ। ଆଜ୍ଞା। ତୋର ଭାବନା ଥି ବେଲ୍ ବୁଡ଼ସି, ତୋର ସପନ ଦେଖା ଥି ସକାଲ ପାଏସି। ଏତେ ଭଲ୍ ପାଏସି ତତେ, ଏତେ ଭଲ୍ ପାଏସି ତତେ, ତତେ ଭାବି ଭାବି ପାଗଲ ବଝା ହେସି। ତୋର ଭାବନା ଥିନ୍ ମୋର୍ ବେଲ୍ ବୁଡ଼ସି। ଆଖି ଖୁଲି ଦେଲେ ଲାଗ୍ସୁ ରୁକୁମଣି, ଆଖି ମୁଜି ଦେଲେ ଲାଗ୍ସୁ ରାଧାରାଣୀ। ହେଲେ ଏକେଲା ବସି ମୁଇଁ, ହେଲେ ଏକେଲା ବସି ମୁଇଁ ତତେ ହେତାଲେ, ତୁଇ ଲାଗ୍ସୁ ସାଧବୀ ମୀରାବାଇ। ତୋର ଭାବନା ଥିନ୍ ମୋର୍ ବେଲ୍ ବୁଡ଼ସି। ବାଃ, ଅଛି ଆଜ୍ଞା। ନିହାତି, ନିହାତି ବହୁତ ରୋମାଣ୍ଟିକ ଗୀତ ଆଏ, ମାନେ ଯେନ୍ କବିତା ଲେଖିଛନ୍ ଆପଣ, ଆଜ୍ଞା, ଆଜ୍ଞା, ନିହାତି ହୃଦୟସ୍ପର୍ଶୀ। ଆଜ୍ଞା। ଆଉ ଏଇ କବିତା ଶୁନଲା ପରେ ମତେ ଲାଗୁଛେ, ଆଜ୍ଞା, ଯେ ଇତାର ଏଇ ଯେନ୍ କବିତାର ମର୍ମକେ ବୁଝଲା ପରେ, ଆଜ୍ଞା, ନିହାତି ଭାବେ କାହାକେ ଗୁଟେ ଭାବି କରି ଏଇ କବିତାଟା ନିହାତି ଭାବେ। ହଁ, ନିଶ୍ଚିତ ଭାବେ ଏଟା ତ ଭାବି ଗଲା ତ ଲେଖା ହେଇଛି ସବୁ କବିତା। କବି ତ ଭାବବା ହିଁ, ଭାବି କରି ସବୁ ଲେଖ୍ସି। ଯାହା ମନେ ଭାବସି ତାହାକେ କବିତା ମାଧ୍ୟମରେ ସେ କବି ଲେଖିଦେସି। ଆଉ ଏଇଟା ମୋର୍ ଧର୍ମପତ୍ନୀ ଯେହେତୁ ତାକର ଉଦ୍ଦେଶ୍ୟରେ ହିଁ ଲେଖା ହେଇଥିଲା। ଆମର ତ ଲଭ୍ ମ୍ୟାରେଜ୍ ଆଏ। ଆଚ୍ଛା। ତାହାକୁ ନେଇକରି ମୁଇଁ ସବୁ ବୋଲେ ରୋମାଣ୍ଟିକ କବିତାରେ ଲେଖିଛେଁ। ଆଚ୍ଛା। ହଁ, ବିହା ହେଲା ପରେ ଏବେ ଚେଞ୍ଜ ହେଇଛେ ଟ୍ରାକଟା, ଆଉ ଅଲଗା ଲାଇନରେ ଲେଖୁଛେଁ କବିତା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା। ତ ଯାହା ବି ହଉ, ଆପଣଙ୍କର ଯେହେତୁ ଲଭ୍ ମ୍ୟାରେଜ୍ ବୋଲେନ, ଆଜ୍ଞା, ନିହାତି ଆପଣଙ୍କର ବାବଦରେ, ଲଭ୍ ବିଷୟରେ, ଆପଣଙ୍କର ପ୍ରେମ ବିଷୟରେ ଟିକେ ଜାନବାର୍ ଲାଗି ଚାହିଁମୁ, ଦର୍ଶକଙ୍କୁ ବି ଆପଣ ଜଣାଲେ ଭଲ ହେତା। ଆକ୍ଚୁଆଲି ଆମର ପ୍ରେମ ବିବାହ ପ୍ଲସ୍ ଆରେଞ୍ଜ ମ୍ୟାରେଜ୍ ଦୁଇଟା ଏ। ଆମର ପ୍ରେମ ହେଇଯାଇଥିଲା, ତାପରେ ଘରର ଲୋକ ବି ରାଜି ହେଲେ, ତାପରେ ଆମର ଦୁଇ ଜଣକୁ ଆରେଞ୍ଜ ମ୍ୟାରେଜ୍ ବିହା ହେଇଛେ। ଆଚ୍ଛା। ହେନ୍ତା କିଛି ପ୍ରେମରେ ତ ଆଏସି ଜିନିଷ ମାନେ, ଆଏସି ସବୁ ଜିନିଷ ମାନେ, ସେଟାକେ ଆମେ ମ୍ୟାନେଜ୍ କରିଛୁ ଦୁଇ ଲୋକ। ନାଇଁ, ନାଇଁ, ନିହାତି ପ୍ରେମ ତ ହେସି। ଆଜ୍ଞା। ପ୍ରେମ ବିଭିନ୍ନ ପ୍ରକାରର ଅଛେ, ଡିଫରେଣ୍ଟ ଟାଇପର ଅଛେ। ଆଜ୍ଞା। ଅନେକ ଲୋକ ପ୍ରେମ କରସନ୍, କିଏ କଲେଜରେ ଯାଇକରି ଲଭ୍ କରସି, ଆଜ୍ଞା, କିଏ ସ୍କୁଲ ଟାଇମରୁ କରସି, ଆଜ୍ଞା। କିଏ ଆର୍ ବିଭିନ୍ନ ଟାଇମରେ କରସନ୍। ତ ଆପଣଙ୍କର ସେ ପ୍ରେମଟା କେନ୍ତା ହେଇଥିଲା? ପ୍ରଥମ ଦେଖା ସାକ୍ଷାତଟା କେନ୍ତା? ଆମର ଏଇଟା ରିଲେସନ ହେ। ଆଚ୍ଛା। ମୋର ଦାଦାର ଶାଶଘର ବରଗଡ଼, ଆଉ ସେଟା ତାଙ୍କର ମାମୁଁ ଶ୍ୱଶୁର ଝିଅ ଥିଲେ ଇଏ, ମୁଇଁ ଯାହାକୁ ମ୍ୟାରେଜ୍ କରିଛେଁ। ସେନୁ ଆମେ ଗୁଟେ ଘରେ, ଗୁଟେ କାମ ଘରେ ଭେଟ ପଡ଼ିଥିଲୁ। ଆଉ ସେଦିନୁ ଆମେ ଦେଖା ସାକ୍ଷାତ କରି ମେସେଜ ମାଧ୍ୟମରେ, ଫେସବୁକରେ ଧୀରେ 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 କରି ଆମର ଏଇଟା ହେଲା। ତାପରେ ଧୀରେ ଧୀରେ କଥା ବଢ଼ଲା, ତାପରେ ଘରେ ପ୍ରସ୍ତାବ ପକା ହେଲା। ନିହାତି, ଘରେ ନିହାତି। ଏ ସବୁ ଜାଣଲା ପରେ ଗୋଟେ ଜିନିଷ ମନକେ ଆସୁଛେ, ଯେହେତୁ ଆପଣ କବି ଆଏ, ଆଜ୍ଞା। ତ ନିହାତି ଭାବେ ମ୍ୟାଡମକୁ ଇମ୍ପ୍ରେସ କରବାର୍ ଲାଗି, ଆଜ୍ଞା। ନିହାତି ଭାବେ ଆପଣ ଗୁଟେ ଯୋଡ଼େ କବିତା ଲେଖିକରି ତାଙ୍କୁ ଇମ୍ପ୍ରେସ କରିଥିବେ କେଁ? ନାଇଁ, କବିତା ତ ମୁଁ ବହୁତ ଲେଖିଛେଁ। ସେ ମୋର୍ ପେପରରେ ଯେତେବେଳେ ବାହାରେ, ଯୁଗାର ସମ୍ବାଦରେ କି ହଉ, ପ୍ରମେୟର ମହକ ହଉ, କି ଜୁହାର ହଉ, ବିଭିନ୍ନ ପତ୍ର ପତ୍ରିକାରେ ବାହାରେ, ସେ ପଢ଼ନ୍। କିନ୍ତୁ ମୁଇଁ ପ୍ରେମ କବିତା ନି ଲେଖେ କେତେବେଲେ। ଆଚ୍ଛା। ସେ ମୋର୍ ଭଲ୍ କବିତା ମାନେ ସେ ପଢ଼ିକିନା ପଢ଼ିକରି ମତେ ମେସେଜ କରନ୍। ଆଉ ଏଟା କରନ୍। ତାଙ୍କର ଉଦ୍ଦେଶ୍ୟରେ ଏଇ କବିତାଟା ମୁଇଁ ଲେଖିଥିଲି। ଆଚ୍ଛା, ଇ ଯେନ୍ ଏବେ ଯେନ୍ଟା କହିଲେ। ଆଜ୍ଞା, ଆଜ୍ଞା। ଆଚ୍ଛା, ଆଚ୍ଛା। ଯାହା ବି ହଉ, ବହୁତ ବଢ଼ିଆ। ଆଜି ଡେଟ୍ରେ ଆପଣ ସେ ଭିତରେ ଅଛନ୍, ଆମର କବି ମାନଙ୍କର ଭିତରେ ଲେଖୁଛନ୍, ଆମର କବିତା ମାନେ ଲେଖୁଛନ୍। ଆଜ୍ଞା। ଏବଂ ଆଗରୁ ଯେନ୍ ପ୍ରକାରର ଥିଲା, ଆଜ୍ଞା। ଯେ ପ୍ରେମ କବିତାର ସାଙ୍ଗେ ସାଙ୍ଗେ ଆମେ ମା ମାଟିର କବିତା ବି ଲେଖୁଛନ୍। ଆଜ୍ଞା, ଆଜ୍ଞା। ତ ନିହାତି ଭାବେ ଆପଣ ଯେନ୍ କହୁଥିଲେ ଟିକେ ଆଗରୁ ଯେ ଆମକୁ, ଆଜ୍ଞା। ଯେ ଆମର ଭାଷାରେ ଲେଖୁଛନ୍, ଆମର କୋଶଲି ଭାଷାରେ ଲେଖୁଛନ୍। ଆଜ୍ଞା। ଆମେ ଜାଣବାର ହିସାବେ, ଆଜ୍ଞା। ଯେ କୋଶଲି ଭାଷା, ଆଜ୍ଞା। କେ ସାମ୍ବିଧାନିକ ମାନ୍ୟତା ନାଇଁ ଦେବାର୍ ତାଲେ। ନାଇଁ ମିଲବାର୍, ନାଇଁ ମିଲବାର୍। ଯେନ୍ଟା କି ଆମର ଓଡ଼ିଶା ଭାଷା ସାହିତ୍ୟ ରେ ଯେନ୍ଟା କବିତା ମାନେ ଲେଖା ହଉଛେ, ଆଜ୍ଞା। ସେଥିର୍ଲାଗି ଅନେକ କବି, ଆଜ୍ଞା। ଅନେକ ଗୁଡ଼େ ପ୍ରଶଂସା ସାଉଁଟୁଛନ୍, ଆଜ୍ଞା। କିମ୍ବା ଅନେକ ଗୁଡ଼େ ମାନପତ୍ର, ଟ୍ରଫି, ବହୁତ ଗୁଡ଼େ ଜିନିଷ ପାଇଛନ୍। ଆଜ୍ଞା। ତାର୍ ବାହାରେ ବି ଆପଣ ଇ ଯେନ୍ କୋଶଲି କବିତା, ଆଞ୍ଚଲିକ କବିତା ଲେଖୁଛନ୍, ଆଜ୍ଞା। ଆଉ ଗୁଟେ କାଣା ଗୁଟେ ଏନ୍ତା ଗୁଟେ ହୋପ୍ ରଖିଛନ୍ କି କାଣା ଇତାର୍ ଆଗକେ ଇଟା ଅଛେ, ଆଜ୍ଞା। ଆମକୁ ଟିକେ ଜଣାବେ। ଆକ୍ଚୁଆଲି ମୁଇଁ ଯେନ୍ ଠାନେ ଜନମ୍ ହେଇଛେଁ, ଇଟା ମୋର୍ ମା'ର ଭାଷା ହିଁ ମାତୃଭାଷା। ପଛେ ଯେନ୍ ଭାଷା ବି ଆମେ ମାତୃଭାଷା ବୋଲି କୁହାଯାଉଛି, କିନ୍ତୁ ମା ଠାନୁ ଆମକୁ ଯେ ଶୁଣିଛି, ମା ଯେନ୍ ଛୁଆ ବେଲେ ଆମକୁ ଲୁରି ଗୀତ, ତୁରୁ ରୁ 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 ରେ ମୋର୍ ଧନ, ତୁରୁ ରୁ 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 ରୁ, ନାଇଁ କାନ୍ଦ, ନାଇଁ କାନ୍ଦ ରେ ମୋର୍ ଧନ, ନାଇଁ କାନ୍ଦ, ନାଇଁ କାନ୍ଦ। ତୋର ମା ଯାଇଛେ କୁଦ ବଣିଜରେ, ତୋର ବୁଆ ଖୁଲୁଛେ ବନ୍ଧ। ଇଟା ଯେତେବେଳେ ମା ଗେଇ ଦଉଥିଲା, ଆମର୍ ଭାଷାରେ ଯେତେ ମଧୁରତା ଥିଲା, ଆମେ କଲେ କଲେ ଛୁଆ ମାନେ ଶୁଇ ପଡୁଥିଲୁ। ଏବେ ବି ଛୁଆମାନେ ମା ମାନେ ଗାଇଥିଲେ ଗୀତା ଶୁଇ ପଡୁଛନ୍। ଇ ମଧୁରତାଟା ଆମେ ଅଲଗା ଭାଷାରେ ଛୁଆକେ ଶୁଏଇ ନି ପାରୁ କି ଆମେ ସେ ଆତ୍ମତୃପ୍ତିଟା ପାଇ ନି ପାରୁ। ତ ଇ ମୁଇଁ ଯେ ମୋର୍ ମା'ର ଭାଷା ଯେତେବେଳେ ପାଠ ପଢୁଥିଲି ସ୍କୁଲକେ, ଅଲଗା ଭାଷାଟେ କହୁଛେଁ, ଲେଖୁଛେଁ ଅଲଗା। କିନ୍ତୁ ଆମେ ଖେତ୍କେ ଗଲେ ଘୁଲି ବୋଲୁଥୁ, ଇନକେ ଆଇଲେ ସେଟାକେ ଗେଣ୍ଡା ବୋଲୁଛନ୍। ଇଟା କେନ୍ତା ମତେ ଟିକେ କାବା ଲାଗଲା। ନାଇଁ, ନାଇଁ, ଯେତେବେଳେ ବଡ଼ ହେଲି ମୁଇଁ, ମୋର୍ ଭାଷା, ମୋର୍ ମା'ର ଭାଷା ହିଁ ପ୍ରକୃତ ଭାଷା, ଆର୍ ସେ ଭାଷା ମାନ୍ୟତା ପାଉ କି ନି ପାଉ, ଆମେ ପ୍ରଚେଷ୍ଟା କର୍ମୁ ଯେ ଆମର୍ ଭାଷାର ମାନ୍ୟତା ଲାଗି। ଆମର୍ ଭାଷାରେ ଲେଖ୍ଲେ ସିନା ଭାଷା ମାନ୍ୟତା ପାଏବା। ନିହାତି। ତ ଏବେ ଦେଖୁନ୍, ଏବେ କୋଶଲିର ବିଭିନ୍ନ ସାହିତ୍ୟ ସଭା ମାନେ ହଉଛେ, ବିଭିନ୍ନ ଗ୍ରନ୍ଥ ମାନେ ହେଲାନ, ଭାଗବତ ହେଲାନ, ରାମାୟଣ ହେଲାନ, ସାତ ସାତ ଖଣ୍ଡ ରାମାୟଣ କୋଶଳ ବାଲ୍ମୀକି ଇନ୍ଦ୍ରମଣି ସାହୁ ଲେଖି ସାରିଲେନ। ହଁ। ଲେଖି ସାରିଛନ୍। ଭାଗବତ ବି ଲେଖି ସାରିଛନ୍। ହଁ। ତ ନିଶ୍ଚିତ ଭାବେ ସ୍ୱୀକୃତି ପାଉ କି ନି ପାଉ, ଆମେ ପ୍ରଚେଷ୍ଟା ଜାରି ରଖିଛୁ। ନିଶ୍ଚିତ ଭାବେ ହେଥିର୍ ଲାଗି ଆମେ ଗୋଟେ ତହକ ସାହିତ୍ୟ ଅନୁଷ୍ଠାନ ବଲାଙ୍ଗୀରରେ କରିଛୁ। ହଁ। ଖାଲି କୋଶଲି ଭାଷା ଉପରେ ଖାଲି ଆମେ ଲେଖା ଲେଖି କବି ମାନଙ୍କୁ ଠୁଲଉଛୁ। ଆମର କବି ରାଜେଶ ଦଣ୍ଡସେନା ଆଜ୍ଞାଙ୍କର ସାଙ୍ଗେ ଆମେ ଏନେ ଗୋଟେ ଅନୁଷ୍ଠାନ କରୁଛୁ, ସାହିତ୍ୟ ଅନୁଷ୍ଠାନ, କୋଶଲି ଭାଷା ଉପରେ ଖାଲି। ତ ନିଶ୍ଚିତ ଭାବେ ସେ ପାଉ କି ନି ପାଉ, କିନ୍ତୁ ଆତ୍ମତୃପ୍ତିଟା ମିଲୁଛେ। ମାନପତ୍ର ମିଲୁ କି ନି ମିଲୁ, କିନ୍ତୁ ଆତ୍ମତୃପ୍ତିଟା ଯେନ୍ ମିଲୁଛେ ମୋର୍ ଭାଷାର, ସେଟା ହେଉଛି ଆମର ଲାଗି ବଡ଼। ନିହାତି, ନିହାତି। ଯେନ୍ଟା କି ଆପଣ କହୁଛନ୍ ଯେ ଆତ୍ମତୃପ୍ତି ହଉଛି ସବକର୍ନୁ ବଡ଼, ଆଜ୍ଞା। ମାନେ ପୁରସ୍କାର ଆଏ କି ବଡ଼, ମାନେ ସମ୍ମାନ ଆଏ। ଆଜ୍ଞା। ଆତ୍ମତୃପ୍ତି ନି ଥିଲେ ଆପଣ ଯେତେ ବଡ଼ କାମ କଲେ ବି କି ଯେତେ ପଇସା କମାଲେ ବି ସେ ତାର କିଛି ମୂଲ୍ୟ ନାଇଁ। ଆଜ୍ଞା। ଆଚ୍ଛା, ଯାହା ବି ହଉ, ଧନ୍ୟବାଦ। ତ ଆଜ୍ଞା, ଆଜ୍ଞା। ଯେନ୍ତା ଆପଣ ଏବେ କହୁଥିଲେ ଯେ ଇ ଯେନ୍ ନିଜର ଭାଷାରେ, ଆଜ୍ଞା। ନିଜର ଆଞ୍ଚଲିକ ଭାଷାରେ ଯେନ୍ କବିତା ଲେଖଲେ କି, ଆଜ୍ଞା। ନିଜର ମାର ମମତା ଲେଖଲେ ଯେନ୍ଟା ଆତ୍ମତୃପ୍ତି ହେସି। ଆଜ୍ଞା। ତ ହେନ୍ତା ଗୁଟେ କବିତାଟେ ଯେନ୍ଟା କି ଆତ୍ମତୃପ୍ତି ଆମର୍ ମନକେ ଛୁଇଁ ଯିବା, ହେନ୍ତା କବିତାଟେ ହଉ। ମୁଇଁ ତ ବହୁତ ମଞ୍ଚ କରି ଯାଏସି କବିତା ଆସର ମାନକୁ। ଆଜ୍ଞା। ଯେନ୍ଟା ମୁଇଁ ଫାର୍ଷ୍ଟ ଗାଏସି, ତାପରେ ଅଲଗା କବିତା ଗାଏସି। ଆଜ୍ଞା। ସେଟା ମୁଇଁ କହିଦଉଛେ। ହଁ। କୋଶଲ ମାଟିର୍ ପିଲା ମୁଇଁ ରେ ହୋ, କୋଶଲ ମାଟିର୍ ପିଲା ମୁଇଁ ରେ, କୋଶଲି ମୋର୍ ଭାଷା। କହି ଜାନଲେ, ପଢ଼ି ଜାନଲେ, ଲାଗ୍ସି ଖଣ ଖିର୍ସା। କହି ଜାନଲେ, ପଢ଼ି ଜାନଲେ, ଲାଗ୍ସି ଖଣ ଖିର୍ସା। ସୁରେଶ୍ୱରୀ ମା ମାଣିକେଶ୍ୱରୀ, ଘଣ୍ଟାଶୁଣି ଦୁଆସିନୀ, ସମଲେଶିରୀ ପାଟମେଶିରୀ, କୋଶଲ ମାଟି ରାନୀ। ସମଲେଶିରୀ ପାଟମେଶିରୀ, କୋଶଲ ମାଟି ରାନୀ। ବୁଢ଼ା ଡଙ୍ଗର 12 ପାହାଡ଼, ଆର୍ ଗୋବର୍ଦ୍ଧନ ଗିରି। ଭୀମି ଡୁଙ୍ଗୁରି ବୁଢ଼ା ଡଙ୍ଗର, କୋଶଲ ମାଟିର୍ ଶିରି। ଭୀମ ଗଙ୍ଗାଧର ପ୍ରୟାଗ ହଳଧର ଇନ୍ଦିରମଣି, ଲେଖି ଦେଇ ଗଲେ କଲମ ଗାରେ କେତେ ଗୀତ କଥାନୀ। ଶୀତଳ ଷଷ୍ଠୀ ଧନୁ ଯାତ୍ରା ଆର୍ ବୈଶାଖ ପୁନି, କେଡ଼େ ସୁନ୍ଦର ମୋର୍ ଯାନି ଯାତ୍ରା ନୂଆଖାଇ ପୁଷ୍ ପୁନି। କୋଶଲ ମାଟିର୍ ମାନ ରଖମା, କୋଶଲ ମାଟିର୍ ମାନ ରଖମା, ସଭେ ଯାକର ମିଶି କରି। କୋଶଲି ଭାଷା ମାଇନ୍ତା ପଉ, ଇ ଗୁଟେ ମୋର୍ ଗୁହାରି। ଇ କବିତାଟା କହେସିଁ। ବାଃ, ବଢ଼ିଆ, ବଢ଼ିଆ। ଯେନ୍ତା ଆପଣ ଯେନ୍ ଯେନ୍ ୱାର୍ଡକେ ନେଇକରି ଲେଖିଛନ୍, ଆଜ୍ଞା, ଆଜ୍ଞା। ନିହାତି ହାର୍ଟକେ ଟଚ୍ କରୁଛେ। ଆମର୍ ଅଞ୍ଚଳର ଯେନ୍ ଦେବାଦେବୀ ଅଛନ୍, ଆଜ୍ଞା, ଆଜ୍ଞା। ଆଉ ବି ଇଷ୍ଟଦେବୀ ସବୁ ଜିନିଷ ଅଛେ, ଲମ୍ବା ହେଇଯିବା କବିତା। ଲମ୍ବା ହେଇଯିବା, ନିହାତି ଭାବେ। ଏଇଟା ନିହାତି ଭାବେ ଆମର୍ ଯେନ୍ମାନେ ଦର୍ଶକ ଅଛନ୍, ସେମାନଙ୍କର ବି ମନକେ ଛିଁ ଯାଇଥିବା। ଆଜ୍ଞା, ଆଜ୍ଞା। ତ ଏହେଦେ ଆମେ ଟିକେ ଆପଣଙ୍କର ବ୍ୟକ୍ତିଗତ ଜୀବନକେ ଯିମା ଆଜ୍ଞା। ଆଜ୍ଞା। ଯେ ଆପଣଙ୍କର ନାଁ ଗାଁଟା, ଆପଣଙ୍କର ପଢ଼ା ଲିଖାଟା କେନ୍ତା କାଣା ଟିକେ ଆମକୁ ଜଣାଲେ ଦର୍ଶକମାନେ ଆମେ। ମୁଇଁ ହଉଛେଁ, ମୋର୍ ନାଁ ଅର୍ଜୁନ କୁମାର ସାହୁ ଏ। ଆଜ୍ଞା। ବାପା ସ୍ୱର୍ଗବାସୀ ହେଇଗଲେନ ପବିତ୍ର ସାହୁ, ମା ଯଶୋବନ୍ତୀ ସାହୁ। ମୋର୍ ଗାଁ ପାଟନାଗଡ଼ ପାଖେ ଘୁନଘୁଟିପାଲି। ସେନ ମୋର୍ ବାଲ୍ୟ ଜୀବନ ଅତିବାହିତ ହେଇଛେ, ସେନ ପଢ଼ାପଢ଼ି ସବୁ। ଏବେ 2011ରୁ ମୁଁ ବଲାଙ୍ଗୀର ବନ ବିଭାଗରେ ଚାକିରି କରୁଛେଁ, ସେନ ବଲାଙ୍ଗୀରରେ ରହିଯାଉଛେଁ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ମାନେ ପାଟନାଗଡ଼ ଘୁନଘୁଟି, ମାନେ ପାଟନାଗଡ଼ ବ୍ଲକ? ହଁ, ପାଟନାଗଡ଼ ବ୍ଲକ, ଦେଉଲଗାଁ ପଞ୍ଚାୟତ। ଆଜ୍ଞା। ଆପଣ ନିହାତି ଭାବେ ଏବେ କହିଲେ ଯେ ଆପଣ ଗୁଟେ ବନ ବିଭାଗର କର୍ମଚାରୀ। ଆଜ୍ଞା, ଆଜ୍ଞା। ତ ଇତାର ବାହାରେ ବି ଆପଣ ଅନ୍ୟ ଅନେକ ଗୁଡ଼େ ପେସାରେ ଅଛନ୍। ଆଜ୍ଞା, ଆଜ୍ଞା। ଯେନ୍ତା କି କବିତା ଲେଖମା। କବିତା ଲେଖା ହେଲା। ଆଜ୍ଞା। ଏବେ ମୁଇଁ ନିଜେ ଦେଖୁଥିଲି ଯେ ଆପଣ ନାଟକରେ ବି ଅଭିନୟ କରୁଛନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ତାର ସାଙ୍ଗେ ସାଙ୍ଗେ ପରିବାର, ଆଜ୍ଞା। ତାର ସାଙ୍ଗେ ସାଙ୍ଗେ ଆମର୍ କର୍ମ, ଆଜ୍ଞା। ସରକାରୀ ଚାକିରି। ଆଜ୍ଞା। ତ ଇ ସବୁ ଜିନିଷକେ ଆପଣ ମ୍ୟାନେଜ କେନ୍ତା କରି କରସନ୍? ଏଇଟା ଆକ୍ଚୁଆଲି ଭଗବାନଙ୍କର ଅବଦାନ ଆଜ୍ଞା। ଏଇଟା କହି ନୁହେଁ, ସେ ଧୈର୍ଯ୍ୟ ଆଉ ସେ ବଳ କେନୁ ଆଏସି ତ ମୁଇଁ ଜାନି ନାଇଁ ପାରେ। ଏଇଟା ଭଗବାନଙ୍କର ଆଶୀର୍ବାଦ ବୋଲି କୁହାଯାଇ ପାରବା। ଆଜ୍ଞା। ଆଉ ସେ ଭଗବାନଙ୍କର ଲାଗି ହିଁ, ସେ ମହିମା ସ୍ୱାମୀଙ୍କର ଲାଗି ହିଁ ମୁଇଁ ଆଜି ଆପଣଙ୍କର ଯେନ୍ ସାମ୍ନାରେ ବସିଛେଁ, ଦର୍ଶକଙ୍କର ସାମ୍ନାରେ, ତାଙ୍କର ଆଶୀର୍ବାଦ ଅଛେ, ପ୍ଲସ୍ ଘରର ସପୋର୍ଟ ରହିଛେ। ବିହା ହେବାର ଆଗରୁ ମାର ସପୋର୍ଟ ଥିଲା, ବାପା ତ 2009ରୁ ଚାଲିଗଲେ। ଆଜ୍ଞା। ତାପରେ ମାଙ୍କର ସପୋର୍ଟ ଥିଲା, ମା, ତାପରେ ସ୍ତ୍ରୀ ଆଇଲା ପରେ ସ୍ତ୍ରୀଙ୍କର ସପୋର୍ଟ, ସେ ବହୁତ ସପୋର୍ଟ କରିଛନ୍। ଆଜ୍ଞା। ରାତି ବି କାଲି ବି କେନ୍ ପ୍ରୋଗ୍ରାମ କରିଛେଁ ବୋଲେ ସେ ମତେ କିଛି ନାଇଁ କହନ୍, କିନ୍ତୁ ନାଟ୍ ବି ଯେନ୍ କରି ଯାଉଛେଁ, 11 ବଜେ ତକ୍ ରିହର୍ସାଲ କରୁଛୁଁ, ଆଉ ଘରକେ ଯାଉଛୁଁ। ନିହାତି। ଆଜ୍ଞା। ସେ କଳାକାର ଜୀବନ ଏକା ହେନ୍ତା। ଆଜ୍ଞା, ଆଜ୍ଞା। ଯେ ଆପଣ କେତେବେଲେ ଖାଇଲେ, ପିଇଲେ, ଶୋଇଲେ, ସେଟା କିଛି ଜଣା ନାଇଁ ରହେ। ଆଜ୍ଞା। ତ ନିହାତି ଭାବେ ଏଟା ଗୁଟେ କଷ୍ଟସାଧ୍ୟ ଆଏ। ଆଜ୍ଞା, ଆଜ୍ଞା। ତାର ବାହାରେ ବି ଆମକୁ ଏତ୍କି ଜିନିଷ ଭିତରେ ବି ହସବାର ପଡ୍ସି, ଆଜ୍ଞା। ଲୋକଙ୍କୁ ଦେଖାବାର ପଡ୍ସି, ଆଜ୍ଞା। ଯେ ଆମେ ହସୁଛୁ, ଆଜ୍ଞା। ଆମେ ଖୁସି ଅଛୁ। ହଁ। ତାର ବାହାରେ ବି ଆପଣ ଯେନ୍ ଏତ୍କି ବ୍ୟସ୍ତତା ଭିତରେ, ଆଜ୍ଞା। ଯେନ୍ କବିତା ଲାଗି ଟିକେ ସମୟ ବାହାର କରୁଛନ୍, ଆଜ୍ଞା। ଆର୍ ଆମର ଯେନ୍ ଦର୍ଶକ ମାନଙ୍କ ଲାଗି କବିତା ଯେନ୍ ଏତେ ସୁନ୍ଦର ସୁନ୍ଦର ଭେଟି ଦଉଛନ୍, ଆଜ୍ଞା। ସେଥିଲାଗି ଆପଣଙ୍କୁ ଅଶେଷ ଅଶେଷ ଆଜ୍ଞା। ସାଲ୍ୟୁଟ ହେ। ଆଜ୍ଞା। ଯେନ୍ତା ଆପଣ କହୁଥିଲେ, ଆଜ୍ଞା। ଯେ ଆପଣ ବଲାଙ୍ଗୀର ଜିଲ୍ଲାର ପାଟନାଗଡ଼ ସବ୍ ଡିଭିଜନର ଘୁନଘୁଟିପାଲିରୁ ଆସୁଛନ୍। ଆଜ୍ଞା, ଆଜ୍ଞା। ତ ନିହାତି ଭାବେ ଗୁଟେ କଳାକାରର, ଆଜ୍ଞା। ସଂଘର୍ଷମୟ କାହାଣୀ ହଉଛେ ତ ଗାଁ କଳାକାର, ଆସିକରି ସହରରେ କାର୍ଯ୍ୟକ୍ରମ କରବାରଟା। ଆଜ୍ଞା। କାର୍ଯ୍ୟକ୍ରମ କରି କରି ଫେର୍ ରିଟର୍ନ କରବାର ଥିବା। ଆଜ୍ଞା। କିନ୍ତୁ ଦେଖବାର୍ ଲାଗି ଗଲେ ସେ ସମୟାନେ ଗାଡ଼ି ନାଇଁ ଥିବା, କିଛି ନାଇଁ ଥିବା, ଏନ୍ତା କିଛି ମୁହୂର୍ତ୍ତ ଅଛେ କେଁ? ନିହାତି, ନିହାତି, ଏଇଟା ହେସି। କିନ୍ତୁ ମୁଇଁ ଯେତେବେଲେ ମୋର୍ ଆରମ୍ଭ ହେଇଛେ ଲାଇଫ୍, ସେଟା ତ ମୁଇଁ ସହରେ ରହିଯାଇଛେଁ। ହଁ। କିନ୍ତୁ ଗାଁରେ ମୁଇଁ ଘାଏ ଘାଏ ଯେନ୍ ଯାଏସି, ଯେତେବେଲେ ପ୍ରୋଗ୍ରାମ୍ କିଛି ଏନ୍ତା ହେଇଛେ। ଆଚ୍ଛା। ହେଇଛେ, ଗାଡ଼ି ଥି ଯାଉଥିବୁ, ପେଟ୍ରୋଲ ବି ସରି ଯାଇଛେ ବାଟେ। ହଁ। ମାନେ ଗାଁ ମାନକୁ। ହଁ। ଆର୍ ସେତେବେଲକେ ସବୁ ଗାଁରେ ପେଟ୍ରୋଲ ନାଇଁ ମିଲୁଥେ। ନାଇଁ ମିଲୁଥେ। ଏନ୍ତା ବି ହେଇଛେ, ସମୟ ହେଇଛେ। ଆଉ ମୋର୍ ଜୀବନରେ ଗୁଟେ ବଡ଼୍ ଏନ୍ତା ଜିନିଷ୍ ଆଇଛେ। ଏଟା ଗାଁରେ ତ ଏନ୍ତା ପ୍ରୋବ୍ଲେମ୍ ମାନେ ହେସି ଯିବାର ଆଏବାର। ନିହାତି, ନିହାତି। ମୁଇଁ ପାଟଣାଗଡ଼କେ ଯାଏଁ ପ୍ରୋଗ୍ରାମ୍ କରି, ସେନୁ ଫିରଲା ବେଲକେ ଡର ଲାଗେ। ଆଜ୍ଞା। ସେନୁ ବାଟେ ଘାଟେ ଜଙ୍ଗଲ ଗାଁ ବି। ହଁ। ଡରେଇ ଦେଇଥିବେ, ଏନ ଭୂତ ବାହାରସି, ଏନ ପେନ୍ଦେନ୍ ବାହାରସି। ହଁ। ସେ ଜାଗା ମାନକୁ ଗଲେ ବହୁତ ଡର ଲାଗେ। ହଁ, ହଁ। ସାହସଟେ କରେ ବାଟେ, ହଁ। ଆର୍ ଫେର୍ ନିଏ, ହଁ। ଫେର୍ ସକାଲେ ଫେର୍ ଆନି ଛାଡ଼େ। ଆଚ୍ଛା। ଏନ୍ତା ବି ହୁଏ। ଶୁଇ ବି ଦିଏଁ, ସେ କେନ୍ ଏନ୍ତା ଜାଗା, କଳାକାର ଜାନିଛ, ଯେନ୍ତା ହେଲେ ଶୁଇଦେବା। ସେନ୍ତା। ନିହାତି, ନିହାତି। ଆଉ ତାର ପରେ ଆମେ ନିହାତି ଭାବେ ଗୋଟେ ଜିନିଷ ଦେଖୁଛୁ ଆପଣଙ୍କର ନେ, ଆଜ୍ଞା, ଯେ ଆପଣ ଆସିକରି ସହରରେ ଏଷ୍ଟାବ୍ଲିଶ କରିଛନ୍। ଆଜ୍ଞା, ଆଜ୍ଞା। ସତ୍ କଥା। ଆଜ୍ଞା। କିନ୍ତୁ ଗାଁର ଯେନ୍, ଆଜ୍ଞା, ପାଣି ପବନ, ଆଜ୍ଞା, ଯେନ୍ ମମତା, ଆଜ୍ଞା, ଆଜ୍ଞା, ରହିଛେ, ଆଜ୍ଞା, ସେ ମମତାକେ ଯେତେ ବର୍ଣ୍ଣନା କଲେ କମ୍ ହେବା। କମ୍ ହେବା। କିନ୍ତୁ ଆପଣଙ୍କର ନେ ମୁଇଁ ସେଟା ଭାବୁଛେଁ ଯେ ସେଟା ଗୋଟେ ଆପଣଙ୍କୁ ଯେନ୍ଟା କି ତାମାନେ ଗାଁ ମାଟିର ଗୋଟେ ତୃପ୍ତି କଲା ଭଳିଆ କିଛି ଅଛେ କି ଆପଣଙ୍କର ନେ କବିତା? କବିତା, ହଁ, ନିଶ୍ଚିତ। ଆମକୁ ଗୋଟେ ଶୁଣଉନ୍ ତାହେଲେ। ଆଜ୍ଞା। ଗଁଲି ଗାଁର୍ ପିଲା ତ ମୁଇଁ ରେ, ଗଁଲିଆ ମୋର୍ ଚଲତ୍, ଗଁଲିଆ ମୋର୍ ଚଲତ୍। ଗାଁର ପିଲା ଯଦି ଗାଁରେ ବଢ଼ିଥିବା, ସହରରେ ଯେତେ କୋଠା ବାଡ଼ି, ଯେତେ ଚାକଚକ୍ୟ ରହିଲେ ବି ଗାଁର ସେ ଜିନିଷ୍ ଭୁଲି ନି ପାରେ। ଯେନ ଖେଲିଥିବେ, ଯେନ୍ ବନ୍ଧେ ଗାଧିଥିବେ, ଯେନ୍ ବେଲ୍ ଥିନ୍ ଖେଲିଥିବେ, ଇଟା ଭୁଲି ନି ହୁଏ। ଭୁଲି। ଗଁଲି ଗାଁର୍ ପିଲା ତ ମୁଇଁ ରେ, ଗଁଲିଆ ମୋର୍ ଚଲନ୍, ଗଁଲିଆ ମୋର୍ ଚଲନ୍। ସହରୀ ଭାବେ ନାଇଁ ନ ମନ ଗା, ଗାଁ ଏ ମୋର୍ ଜୀବନ୍, ଗାଁ ଏ ମୋର୍ ଜୀବନ୍। ଝାର୍ ପତରା କଁଲି ଧୁକା, ଦିହେଁ ମୋର୍ ଯାଇଛେ ଭେଦି, ଦିହେଁ ମୋର୍ ଯାଇଛେ ଭେଦି। ନଏଦ୍ ନଲିଆ ବନ୍ଧର୍ ପାନି, ମୁଇଁ ତ ଜାନିଛେଁ ଗାଧି, ମୁଇଁ ତ ଜାନିଛେଁ ଗାଧି। ଇ ଚକଚକିଆ ସହରୀ ଠାଣି, ଇ ଚକଚକିଆ ସହରୀ ଠାଣି, ମୋର୍ ତ ନାଇଁ ନ ମନ୍। ଗାଁଟା ଏ ମୋର୍ ଜୀବନ୍, ଗାଁଟା ଏ ମୋର୍ ଜୀବନ୍। ବାଃ! ଆଜ୍ଞା। ବାଃ, ବାଃ, ଯାହା କହିଲେ ବି ଆଜ୍ଞା, ଆଜ୍ଞା। ଯେନ୍ ଆଜିର ପ୍ରୋଗ୍ରାମଟା, ଆଜ୍ଞା, ଆପଣ ଯେତେ ବେଲ୍ ସମୟ ହଉଛେ, ଆଜ୍ଞା, ସେତେ ମନକେ, ଆଜ୍ଞା, ଘିନି ନଉଛନ୍ ଆଜ୍ଞା, ଆଜ୍ଞା, ମୁଗ୍ଧ କରି ନଉଛନ୍। ଆଜ୍ଞା। ଯେନ୍ତା କି ଇ କଳାକାର ଜୀବନରେ, ଆଜ୍ଞା, ଆପଣ ଅନେକ ଗୁଡ଼େ, ଆଜ୍ଞା, ଯେନ୍ କଳାକାର ଜୀବନରେ ଅନେକ ଗୁଡ଼େ କବିତା ଲେଖିଛନ୍, ତାର ସାଙ୍ଗେ ସାଙ୍ଗେ ପଲ୍ଲୀରୁ ନେଇକରି ଦିଲ୍ଲୀ ତକ୍, ଆଜ୍ଞା, ହାଇଦ୍ରାବାଦ ହେଲା, ଦେଶ ବିଦେଶ ହେଲା, ଆମର ଜିଲ୍ଲା, ଆମର ରାଜ୍ୟ, ବିଭିନ୍ନ ଜାଗାକେ ଯାଇଛନ୍, ଆପଣଙ୍କର କବିତା ପରିବେଷଣ କରିଛନ୍। ଆଜ୍ଞା। ଏଇ ଯେନ୍ କବିତା ପରିବେଷଣ କଲା ବେଲକେ ଅନେକ ଦର୍ଶକଙ୍କର ଗୁଟେ ହାର୍ଟ ଟଚିଂ କବିତା ଥିସି। ଆଜ୍ଞା, ଆଜ୍ଞା। ଯେନ୍ଟା କି ଥରେ ଶୁନଲା ପରେ ବି ଦର୍ଶକ ସେଟାକେ ଆଉ ଥରେ ଶୁନବାର୍ ଲାଗି ଡିମାଣ୍ଡ କରସନ୍। ଆଜ୍ଞା, ଆଜ୍ଞା। ତ ସେନ୍ତା କିଛି କବିତା ଆପଣଙ୍କର ନେ ଅଛେ କେଁ, ଯେନ୍ କବିତାକେ ଲୋକ ଡିମାଣ୍ଡ କରି କରି ବାର ବାର ଶୁନବାର୍ ଲାଗି ଇଚ୍ଛା କରୁଥିବେ? ଆଜ୍ଞା, ଆଜ୍ଞା, ଅଛେ, ଅଛେ। ନିହାତି ଭାବେ ଆମକୁ ତାହେଲେ ଶୁନଉନ୍ ଗୁଟେ ତାହେଲେ ସେଟା। ସେଟା ମୋର୍ ବି ଆତ୍ମତୃପ୍ତି ଦେସି ମତେ ସେ କବିତାଟା। ଆଚ୍ଛା। ସେଟା ଅଛି, କବିତାର ନାଁ ହଉଛେ ବା। ବା। ବା, ବାପା। ବାପା, ଓ। ଆଜ୍ଞା। ଆଚ୍ଛା। ବା ହଉଛେ ବ୍ରହ୍ମା, ବା ହଉଛେ ସୃଷ୍ଟିକର୍ତ୍ତା, ବା ହଉଛେ ଦେବତା, ବା ହଉଛେ ଜୀବନ ହର୍ତ୍ତା କର୍ତ୍ତା। ବା ହଉଛେ ବ୍ରହ୍ମା, ବା ହଉଛେ ସୃଷ୍ଟିକର୍ତ୍ତା, ବା ହଉଛେ ଦେବତା, ବା ହଉଛେ ଜୀବନ ହର୍ତ୍ତା କର୍ତ୍ତା। ବା ହଉଛେ ପରିବାର ପରିପୋଷଣର ଅଭିଧାନ। ବା ହଉଛେ ପରିବାର ପରିପୋଷଣର ଅଭିଧାନ। ବା ହଉଛେ ସାମାଜିକ ଚଲନୀର ସମ୍ବିଧାନ। ବା ହଉଛେ ପିନ୍ଧନ୍, ବାସନ୍, ଉଢ଼ନ୍। ବା ହଉଛେ ପିନ୍ଧନ୍, ବାସନ୍, ଉଢ଼ନ୍। ବା ହଉଛେ ଜୀବନ, ବା ହଉଛେ ଜୀବନ। ହାତ୍ ଧରି ଯାର୍ ବାଟ୍ ଚାଲୁଥିନି, ଦେଖିଲି ମୁଇଁ ସଂସାର। ଚାଟି ଠାନୁ ମତେ ହାତୀ କରିଛେ ଗା, ନାଇଁ କରି କେଭେ ଧିକାର। ହାତ୍ ଧରି ଯାର୍ ସତିନୀ ଦେଖିନି ମୁଇଁ ସଂସାର। ଚାଟି ଠାଣୁ ମତେ ହାତୀ କରିଛେ ଗାଁ, ନାଇଁ କରି କେଭେ ଧିକାର। ବାଏ ଜୀବନ, ବାଏ ସପନ, ବାଏ ତ ସଂସାର। ବା ନାଇଁ ଯାର ନା ତ ନାଇଁ ରେ, ସବୁ ଲାଗେ ତ ଧିକାର। ବାଏ ପରେ ମାର ମୁଡ଼ର ସିନ୍ଦୁର ଝଟକୁଥିସି କପାଲେ। ହାତର ଚୁଡ଼ି ହେଇ ଚମକୁଥିସି ହୋ, ମାର ପାଖେ ବାପା ଥିଲେ। ବାଟା ହେଲେ ସରଗପୁର ହୋ, ମାଟା ଏ ଧରତୀ। ସରଗର ସୁଖ ମାର କୁଲେ ରେ, ଆର୍ ପାଏବୁ ତୁଇ କାହିଁ? ବାପା ମାଏ ଚାରି ଧାମ ହୋ, ଗଙ୍ଗା ଗୟା ବୃନ୍ଦାବନ। ବାପା ଏ ଭକ୍ତି ସଂସ୍କାରର ମୂର୍ତ୍ତି, ସେବା କରୁଥାଏ ମନ। ଏଟା ହଉଛେ ଆଜ୍ଞା। ବହୁତ ବହୁତ ବଢ଼ିଆ ଆଜ୍ଞା। ଯେନ୍ କବିତାଟା ଲେଖିଛନ୍, ଯେନ୍ କବିତାଟା କହେଲେ ନିହାତି ହୃଦୟସ୍ପର୍ଶୀ ଏ। ଏଟା ଯେନ୍ ବର୍ଣ୍ଣନା କଲେ, ତାର ଯେତେ ବର୍ଣ୍ଣନା କଲେ ବି କମ୍ ଏ। ଆମେ ସବୁବେଲେ ସମସ୍ତେ ଆମେ ସମସ୍ତେ ଜାନିଛୁଁ। ବହୁତ ସମସ୍ତେ, ମା ତ ସେ ଜନ୍ମଧାତ୍ରୀ ଏ, ତାର ଅକଳନା ଏ, ତାର ମମତା କହି ନି ହୁଏ। ହଁ। କିନ୍ତୁ ବାପାକେ ଦେଖବେ ବହୁତ କମ୍ ଲୋକ୍ ଲେଖିଥିସନ୍। ତ ମୁଇଁ ଭାବନି, ବାପା କାଏଁ ଅଲଗା ରହେବା? ମା କବିତା ବହୁତ ଲୋକ୍ କହୁଛନ୍, ବହୁତ ଲୋକ୍ ଶୁଣୁଛନ୍, କିନ୍ତୁ ବାପାର ବାବଦେ ବହୁତ କମ୍ ଲେଖୁଛନ୍। ନିହାତି। ତ ମୋର୍ ଆସଲା, ବାପା ଆକ୍ଚୁଆଲି ପ୍ରକୃତରେ ସେ କାଣା ଏ, ସେ ଦୁଃଖ ସହୁଛି। ହାଟର ଖେଲନା ହାତକେ ଆସେ ରେ, ବାପା ଯଦି ଥିଲେ ପାଖେ। ନାଇଁ କରେ ଉନା ମନର ଭାବନା, ପୁଅକେ ରଖିସି ସୁଖେ। ଯଦି ବା ଆର୍ ପୁଅ ଯଦି ହାଟକେ ଯାଇଥିବେ, ଆର୍ ପୁଅ ଯଦି ବଢ଼େଟେ ଖେଳନା ମନ କରିନେବା, ବାପାର ପାଖେ ପଇସା ନାଇଁ ଥିବା, ଯେନ୍ ଜିନିଷ୍ ନାଇଁ ଥିବା, ସେ ଜିନିଷ୍ ଗହନା ପଛେ ଦେଇଦେବା, କିନ୍ତୁ ପୁଅର୍ ଲାଗି ସେ ଜିନିଷଟା ଉଣା କରିନି। ଇଟା ହଉଛେ ବାପା। ଇ ଜିନିଷଟା ମୁଇଁ ଅନୁଭବ କରିଛେଁ। ନିହାତି, ନିହାତି। ଆର୍ ସେଟା ସେ ସବୁବେଲେ କାହାକେ ଜଣେଇ ବି ନି ଦିଏ ଯେ ମୋର୍ ମନରେ ଦୁଃଖ ଅଛେ କି ମୋର୍ ଅଭାବୀ ଅଛେ, ସେଟା କେବେ ଜଣେଇ ନି ଦିଏ। ଆଜ୍ଞା। ଯାହା ବି ହଉ, ବହୁତ ବଢ଼ିଆ କବିତାଟେ ଲେଖିଛନ୍। ବର୍ତ୍ତମାନ ଆମର୍ କାର୍ଯ୍ୟକ୍ରମର ରିପିଟ୍ ଫାୟାର କାର୍ଯ୍ୟକ୍ରମ ବା ଯେନ୍ଟାକେ ଆମେ କହୁଛୁଁ ଅକୁହା କଥା। ଆଜ୍ଞା, ଆଜ୍ଞା। ତ ଆମେ ଆମର୍ ଯେନ୍ ଇ କାର୍ଯ୍ୟକ୍ରମର ପାଞ୍ଚଟା ପ୍ରଶ୍ନ ଅଛେ, ସେଟା ଆମେ ପଚରାମୁ, ଆପଣ ସେଟା ସିଧାସଳଖ ସତ୍ ହଉ ବା ମିଛ୍ ଆମର୍ ଦର୍ଶକମାନଙ୍କୁ ଶୁଣାବେ। ନିଶ୍ଚିତ ସତ୍ କଥା କହେମା, କବି କେବେ ମିଛ୍ ନାଇଁ କହେ, ଯେଟା କହେ ସତ୍ କହେମା। ସେ କଥାଟା ଶୁନିକରି ଆମକୁ ସମସ୍ତଙ୍କର ମନର ଯେନ୍ ଡାଉଟ୍ ଅଛେ, ସେଟାକେ ଆପଣ କ୍ଲିୟର କରିବେ। ଆଜ୍ଞା, ଆଜ୍ଞା। ତ ଆଜ୍ଞା, ଯେନ୍ଟାକି ଆମର୍ ରିପିଟ୍ ଫାୟାରର ପହଲା କ୍ୱେଶ୍ଚନ୍ ଅଛେ ଯେ ଆପଣ ଯେହେତୁ ଗୁଟେ କବି ଆଏ, ତ ଆପଣ କାଗଜ କଲମ ଧରଲେ, ରାତିର୍ 12 ବାଜୁ, 1 ବାଜୁ, ଖାଇବାର, ପିଇବାର, ଶୁଇବାର ସବୁ କିଛି ଭୁଲି ଯାଏସନ୍। ଏଟା ସତ୍ କେଁ? ଏଟା ପ୍ରକୃତ କଥା ହେ। କବି ସବୁବେଲେ, ସବୁ ଜିନିଷ୍ ସବୁବେଲେ ନି ଢୁକେ ମୁଡ଼େ। କେତେବେଳେ ଖାଉଥିସି, ଆମର୍ ବାବୁ ବା ମାକେ ବୋଲସି, "ଏ ଖାତା ଟିକେ ଆନ ତ ରାନୀ, ଲେଖିଲେ ଯାଏ, ଏଟା ମୁଡ଼େ ଗୁଟେ କବିତା ଟିକେ।" ସାଙ୍ଗେ ସାଙ୍ଗେ ସେ ଖାତା ଆନବେ, କାଗଜ ଆନବେ, ସେ ଲେଖିଦେବେ। ଖାଇଲା ବେଲେ ବି? ଖାଇଲା ବେଲେ ବି। ଆଚ୍ଛା। ଶୁଇଥିବି ବି ରାତି, ଆର୍ ମୋର୍ ମୁଡ଼ାରେ ଆପଣ ପରୀକ୍ଷା କରି ଦେଖିଯିବେ ବି, ମୋର୍ ଖାତା ଆଉ ଡଟ୍ ଥିସି ପାଖେ, ସିସାଟେ ଥିବା। ଶୁଇଥିବି ବି, ରାତି ସ୍ୱପ୍ନ ଉଠିଯିବି ବି, ଆର୍ ସେଟା ସାଙ୍ଗେ ସାଙ୍ଗେ ଲେଖି ଦେଇଥିସି ମୁଇଁ, ପାସିରି ହେଇଯାଏସି ବୋଲି। ଆଚ୍ଛା, ଆଚ୍ଛା, ବୋଇଲେ ନିହାତି ଭାବେ ଏଇଟା ତ ଆମେ ସତ୍ କଥା। ଆଜ୍ଞା। ତ ଆମର 2 ନମ୍ବର କ୍ୱେଶ୍ଚନ୍ ଆଜ୍ଞା, ଯେ ଆପଣ ଯେହେତୁ ଗୋଟେ କବି ଆଏ, ତାର ସାଙ୍ଗେ ସାଙ୍ଗେ ଗୋଟେ କଳାକାର ଆଏ, ତ ଆପଣ ଅନେକ ଗୁଡ଼େ ମଞ୍ଚ ଯାଉଛନ୍, କଳାକାର ଯେନ୍ କଳା ପରିବେଷଣ କରୁଛନ୍, ରାତିର୍ 12, 1, 2, 3 ବାଜୁଛେ। ନିହାତି, ନିହାତି। ସେ ବାଜିକରି ଘରକେ ଫିରଲା ବେଲେ ଆପଣଙ୍କର ଯେ ଧର୍ମପତ୍ନୀ ଅଛନ୍, ସେ ଆପଣଙ୍କୁ ଘର ବାଟେ ଗୋଟେ ବାଢ଼ନ୍ ଧରିକରି ଜୁଗିଥିସନ୍, ଇଟା କାଣା ସତ୍ ଆଏ କେଁ? ନାଇଁ, ସେ ଏଟା ପୁରା ନିରାଟ ମିଛ୍ କଥା ଆଏ। ମୋର୍ ଧର୍ମପତ୍ନୀ ଧରିତ୍ରୀ, ତାର୍ ନାଁ ବୋଲେ ପୁରା ଧରିତ୍ରୀ ଆଏ। ସେ ବହୁତ ସହନଶୀଳ, ବହୁତ ସହେସି। ଆଉ ମତେ ବହୁତ ଏନକରେଜ କରସି, ମୋର୍ ପୁଅ ବି ମତେ ବହୁତ ଏନକରେଜ କରସି। ଆମର ଏହଦେ ବର୍ତ୍ତମାନ 2 ନମ୍ବର କ୍ୱେଶ୍ଚନ୍ କେ ଯିମା। ଆଜ୍ଞା, ଆଜ୍ଞା। ଯେନ୍ଟା କି ଆମେ ସବେ ଜାନିଛୁଁ ଯେ ଆପଣ କବି ସାଙ୍ଗେ ସାଙ୍ଗେ ଗୋଟେ କଳାକାର ଆଏ। ଆଜ୍ଞା। ତ ଇ ଯେନ୍ କଳା ପରିବେଷଣ କରବାର ପରେ ପରେ ଯେତେବେଲେ ରାତିରେ 1, 2, 3 ବାଜସି, କେନ୍ ଦିନେ କେତେବେଲେ ହେସି ଜଣା ନାଇଁ ନ। ହଁ, ଆଜ୍ଞା। ଇତାର ପରେ ଆପଣ ଯେତେବେଲେ ଘରକେ ଫିରସନ୍, ଆଜ୍ଞା, ଘରେ ଯେନ୍ ଅଛନ୍ ଆମର ଆପଣଙ୍କର ଧର୍ମପତ୍ନୀ, ସେ ଘରକେ ଗଲା ପରେ ରାତିରେ ସେ ପୁରା ରାଗିକରି ଆମର ଯେନ୍ ବାଢ଼ନ୍ ଅଛେ, ଧରିକରି ଜୁଗିଥିସନ୍ ବୋଲି ଶୁନିଛୁ, ଇଟା କାଣା ସତ୍ କେଁ? ନିରାଟ ମିଥ୍ୟା ଏ। ଇଟା କେବେ ସେ ହେନ୍ତା ନାଇଁ ସେ। ପ୍ରକୃତରେ ସେ ମତେ ବହୁତ ସପୋର୍ଟ କରସନ୍। ତାକର୍ ନାଁ ଧରିତ୍ରୀ ବୋଇଲେ ପ୍ରକୃତ ଧରିତ୍ରୀ ଏ। ଯେତେ ସପୋର୍ଟ କରୁଛନ୍, ମୁଇଁ ତାକର୍ ଲାଗି ହିଁ ଆଜି ଏତ୍କି ପ୍ରୋଗ୍ରାମ କରିପାରୁଛେଁ। ସେ ଯଦି ସପୋର୍ଟ ନାଇଁ କରତେ, ମୁଇଁ କରି ନାଇଁ ପାରତେ। ଏନ୍ତା ଗୁଟେ ଦିନ ଥିଲା, ଆଜ୍ଞା, ଯେଦିନ ମୋର୍ ପୁଅ ଆୟୁଷ, ଆଜ୍ଞା, 4 ବରଷ ଅଛେ, ତାକେ 2 ବର୍ଷ ପୁରା ବହୁତ ସିରିୟସଲି ଜରେ ପଡ଼ିଥିଲା। ସେ ଖାଇ ନାଇଁ ପାରତେ, ପିଇ ନାଇଁ ପାରତେ, ଆର୍ ମେଡିକାଲରେ ସେ ଆଡମିଟ୍ ଥିଲା। ଆଉ ଦିନେ ମୋର୍ ପ୍ରୋଗ୍ରାମ ଥିଲା କଂସ ଦରବାରରେ। ଆଚ୍ଛା। ଡୁଙ୍ଗରିପାଲି ପାଖେ। ଆଜ୍ଞା। ତ ମୁଇଁ କେନ୍ତା କରିମି, ଯେତେବେଲେ ବୋଇନି, ତୁମେ ନିମନ୍ତ୍ରଣ ପାଇଛ ମାନେ ବାଧ୍ୟ ଯିବ। ମୋ ପୁଅକେ ମୁଇଁ ଜୁଗିଛେଁ, ତୁମେ ପ୍ରୋଗ୍ରାମ କରିଛ। ଏନ୍ତା ସିଚୁଏସନରେ ବି ସେ ମତେ ପଠେଇଛେ। ଆଉ ମୁଁ ପ୍ରୋଗ୍ରାମ କରିଛେଁ, ରାତିର୍ 3 ବଜେ ଫିରିଛେଁ। ଆଚ୍ଛା। ରାତିର୍ 3 ବଜେ ଫିରିଛେଁ ସେଦିନ। ଆଉ କାହିଁ ନିନ୍ଦା କର୍ମା ଆଜ୍ଞା? ନିହାତି, ନିହାତି। ଯେହେତୁ ଆକ୍ଚୁଆଲି ଯେନ୍ତା କହୁଥିଲେ ଯେ ଧରିତ୍ରୀ, ଆଜ୍ଞା, ଧରିତ୍ରୀ ଯେତେ ଆମର ଯେ ମା ହେଲା, ସେ ଯେତେ ବୋଝ ଆସୁ, ବାଧା ବିଘ୍ନ ଆସୁ, ସେ ସହିସି। ଆଜ୍ଞା। ନିହାତି ଭାବେ ତାଙ୍କର ସେ ଗୁଣଟା ଅଛେ। ଆଜ୍ଞା। ଏବେ ଆମେ ଯିମା ଆମର 3 ନମ୍ବର କ୍ୱେଶ୍ଚନ ଆଜ୍ଞା। ଆଜ୍ଞା। ଯେହେତୁ ଆପଣ କହୁଥିଲେ ଯେ ଆପଣ ପ୍ରଶାସନିକ କ୍ଷେତ୍ରରେ ବି ଅଛନ୍, ଆଜ୍ଞା, କଳାକାର କ୍ଷେତ୍ରରେ ବି ଅଛନ୍, ଆଜ୍ଞା। ତ ଆମର ବିଭିନ୍ନ କ୍ଷେତ୍ରରେ, ନାଟ୍ୟ ଜଗତରେ ହେଲା, ଆଜ୍ଞା, ପାରିବାରିକ ଜଗତରେ, ଏତ୍କି ଜିନିଷକେ ମ୍ୟାନେଜ କଲା ଭିତରେ, ଆଜ୍ଞା, ଏ କଳାକାର ଜୀବନରେ, ଆଜ୍ଞା, ତ ନିହାତି ଭାବେ ପ୍ରଶଂସା ବି ମିଲସି, ଆଜ୍ଞା, ଆଉ ନିନ୍ଦା। ତାର ସାଙ୍ଗେ ସାଙ୍ଗେ ନିନ୍ଦା ମିଲସି। ଆଜ୍ଞା। ତ ଆପଣ ସେ ଭିତରେ କେତେ ପ୍ରଶଂସା ପାଇଛନ୍ ଆଉ କେତେ ନିନ୍ଦା ପାଇଛନ୍, ଦର୍ଶକଙ୍କୁ ଟିକେ କହିବେ। ନିନ୍ଦା ତ ମିଲସି, କଳାକାର ସବୁବେଲେ ଭଲ୍ କରି ନି ପାରେ, କାହାକେ ଖରାପ ବି ଲାଗ୍ବା କେନ୍ଟା, କାହାକେ ଭଲ୍ ବି ଲାଗ୍ବା। କିନ୍ତୁ ନିନ୍ଦାକେ ଆମେ ଶୁଣମା, ତାହାକେ ଆଭଏଡ୍ କରିଦେମା। ପ୍ରଶଂସାଟାକେ ଶୁଣମା, ଆମେ ତା ଔଷଧ ନେଇ ହେଇଯିବ, ଔଷଧ ନେଇ କେନ୍ତା ରେକ୍ଟିଫାଏ କର୍ମା ସେ ନିନ୍ଦାକେ, ଯେ ନିନ୍ଦା କରିଛନ୍, ତାହାକେ ଆକ୍ସେପ୍ଟ କରି କରି କାଣା ଆମର ଭୁଲ୍ ଲାଗେ ନିନ୍ଦା କଲେ, ତାହାକେ ଆମେ ପ୍ରକୃତ ଆଗାମୀ ଦିନରେ ସେ ସଜାମା। ପ୍ରଶଂସା ତ ମିଲସି, ସେଟାକେ ତ ଗ୍ରହଣ କର୍ମା, କିନ୍ତୁ ନିନ୍ଦାକେ ଯେନ୍ ପାଉଛୁ ସେଟାକେ ସଜାବାର୍କେ ଚେଷ୍ଟା କରା ସବୁ କଳାକାର ମାନେ। ନିହାତି। ଏବେ ଆମେ ଯିମା ଆମର 4 ନମ୍ବର କ୍ୱେଶ୍ଚନକେ। ଆଜ୍ଞା। 4 ନମ୍ବର କ୍ୱେଶ୍ଚନଟା ହଉଛେ, ଆଜ୍ଞା, ଯେ ଆମର ଯେନ୍ କାର୍ଯ୍ୟକ୍ରମ ଅଛେ, ଆଜ୍ଞା, ଯେ A Cup of Tea with Binod Kumar Kalsai, ଆଜ୍ଞା, ସେ କାର୍ଯ୍ୟକ୍ରମକେ, ଆଜ୍ଞା, ଆସିକରି ଆପଣଙ୍କୁ କେନ୍ତା ଲାଗୁଛେ? ଇଟା କହେଲେ ଭାଷାରେ କହି ନାଇଁ ହୁଏ। ମୋର୍ ଜୀବନରେ ବହୁତ ମଞ୍ଚ କରିଛେଁ, ଆଜ୍ଞା, ବହୁତ କ୍ୟାମେରା ଫେସ୍ କରିଛେଁ, କିନ୍ତୁ ଏନ୍ତା କାର୍ଯ୍ୟକ୍ରମ ମୁଇଁ ନାଇଁ କରିଥି। ମୋର୍ ଭାବର ଆଦାନ ପ୍ରଦାନ ଏଇଟା ପହେଲା। ମତେ ଯାହା ବି ହଉ, ଜଣେ ଯୁବ, ବଲାଙ୍ଗୀର ଉଦ୍ୟମାନ ଯୁବକ ବିନୋଦ କାଲସାଏ ମତେ ନିମନ୍ତ୍ରଣ କରିଛନ୍, ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ। ଇ A Cup of Tea with Binod Kalsai ଯେତେ କର୍ମକର୍ତ୍ତା ଅଛନ୍, କ୍ୟାମେରାମ୍ୟାନ୍ ଠାନୁ ଯେତେ ଆପଣଙ୍କର କାମ କରି ଲାଗୁଛନ୍ ଷ୍ଟୁଡିଓ, ସମସ୍ତଙ୍କୁ ମୋର ଧନ୍ୟବାଦ, ଆନ୍ତରିକ ଧନ୍ୟବାଦ ଯେ ମତେ ଏନ୍ତା ଗୋଟେ ସୁଯୋଗଟେ ଆପଣମାନେ ଦେଲେ ଆର୍ ମୋର୍ ମନର କଥା ମୋର୍ ଦର୍ଶକ ବନ୍ଧୁମାନେ ଜାନିପାରିଲେ। ନିହାତି ଭାବେ, ଯାହା ବି ହଉ। ଏବେ ଆମେ ଯିମା ଆମର 5 ନମ୍ବର କ୍ୱେଶ୍ଚନ। ଆଜ୍ଞା। 5 ନମ୍ବର କ୍ୱେଶ୍ଚନଟା ହଉଛେ, ଆଜ୍ଞା, ଯେ ଏତ୍କି ବାଧା ବିଘ୍ନ ଥିସି, ଆଜ୍ଞା, ଟେନସନ ଥିସି, ଆଜ୍ଞା, ତାର ବାହାରେ ବି ଗୁଟେ ଭଲ୍ କବିତା, ଆଜ୍ଞା, ଗୁଟେ ଭଲ୍ ଅଭିନୟ, ଆଜ୍ଞା, କରି କରି ଆମେ ଦର୍ଶକଙ୍କୁ ମନୋରଞ୍ଜନ କରିପାରସୁଁ। ତାଙ୍କର ମୁଡ୍ ଉପରେ ଯାହା ଥିସି ଟେନସନ ଟିକେ ରିଫ୍ରେଶମେଣ୍ଟ କରେଇ ପାରସୁଁ। ଆଜ୍ଞା। ତ ଆପଣ କେନ୍ତା କରି ରିଫ୍ରେଶମେଣ୍ଟ ହେସନ୍? ଆପଣଙ୍କର ମନରେ ବି ଏତ୍କି ଟେନସନ ଅଛେ। ଆଜ୍ଞା। ତ ଆପଣ କେନ୍ତା କରି ରିଫ୍ରେଶମେଣ୍ଟ ହେସନ୍ ଆଉ ନିଜକେ ଫେର୍ ଏତେ ଫେର୍ ରେଡି କରି କରି ଏତ୍କି ଭଲ୍ ଜିନିଷ ଆମର ଦର୍ଶକମାନଙ୍କୁ ପ୍ରେଜେଣ୍ଟ କରି କରି ଦେସନ୍, ସେଟା ଆମର ଦର୍ଶକମାନଙ୍କୁ ବି ଟିକେ ଜଣାଉନ୍। ପ୍ରକୃତରେ ସତ୍ କଥା ହେ। କବି କଳାକାର ଭିତରେ ବହୁତ ଦୁଃଖ ଥିସି। ଆଉ ମୁଇଁ ତ ବହୁତ ଫିଲ୍ଡରେ ଅଛେଁ, ଚାକିରି କ୍ଷେତ୍ରରେ ଅଛେଁ, ଘର ପାରିବାରିକ ଏକଲା ମୁଇଁ, ବାପା ନାଇନ ବୋଲେ ବହୁତ ସମସ୍ୟା ମୋର୍ ଅଛେ। କିନ୍ତୁ ସେ ଭିତରେ ବି ଯଦି ମୁଇଁ ଏନ୍ତା ଯଦି କେନ୍ ଗୁଟେ ସୁଯୋଗ ମିଳିଗଲା, ନାଟ୍ ହଉ କି କବିତା ଆସରଟେ ହେଇଗଲା, ଯେତେ କାମ୍ ଥିଲେ ବି ମୁଇଁ ସେ ଜାଗାକେ ଯାଏମି, ସେ ଜାଗାକେ ଗଲେ ମୋର୍ ସବୁ ଭୁଲି ଯାଏସି। ସେଟା ହିଁ ମତେ ସୁଖ ମିଲି ଯାଏସି। ଆଚ୍ଛା। ଯେତେ ପ୍ରୋବ୍ଲେମ୍ ଥିଲେ ବି ମୋର୍ ସେନ ସଲ୍ଭ ହେଇଯାଏସି ସବୁ। ଆଚ୍ଛା। ଆଜ୍ଞା। ତ ଏବେ ଏଇ ଯେନ୍ କଳାକାର ଜୀବନଟା ହିଁ ଟେନସନ ଆଉ ଟେନସନ ଭିତରେ ବି ଇଏ ହିଁ ଖୁରାକ ଯୋଗାଉଛେ, ରିଫ୍ରେଶମେଣ୍ଟ। ହଁ, ଏଇଟା ହିଁ ରିଫ୍ରେଶମେଣ୍ଟ। ଆର୍ ଟିକେ ଫ୍ରେଶ। ଯେତେ ମୋର୍ ଜୀବନ ଜଞ୍ଜାଲ ଭିତରେ, ଆଜ୍ଞା, ଯେତେ ଦୁଃଖ ହଉଛେ, ଇ ଗୁଟେ ଜିନିଷ ଲାଗି ହିଁ ମୁଇଁ ସବୁ ଭୁଲି ଯାଉଛେ। ଆଚ୍ଛା। ଆର୍ ଆରାମ ସେ ଜୀବନ ବିତଉଛେ। ତ ଆଜ୍ଞା, ଆଜ୍ଞା, ଯେନ୍ତା କି ଆପଣ ଆମର ପାଞ୍ଚଟା କ୍ୱେଶ୍ଚନ ଆନ୍ସର ରାଉଣ୍ଡ ସରି ଯାଇଛେ। ଆଜ୍ଞା। ରେପିଡ ଫାୟାର, ଆଜ୍ଞା, ବା ଯେନ୍ଟା କି ଆମେ କହୁଛୁଁ ଅଫୁଆ କଥା। ଆଜ୍ଞା, ଆଜ୍ଞା। ଆପଣ ଆନ୍ସର ଦେଇ ସାରିଛନ୍। ଆଜ୍ଞା। ଆମର ଦର୍ଶକ ମାନେ ଜାନି ସାରିଛନ୍ ଯେ ଆପଣ ଯେନ୍ ମାର୍କେଟରେ ଯେନ୍ କଥାଟା ଉଡୁଛେ, କେନ୍ଟା ସତ୍ ଆର୍ କେନ୍ଟା ମିଛ୍, ଜାନି ସାରିଲେନ। ଆଜ୍ଞା। ତ ବର୍ତ୍ତମାନ ଏହେଦେ ଆମେ ଆପଣଙ୍କୁ ଆର୍ କେତେଟା କ୍ୱେଶ୍ଚନ ପଚରୁଛୁଁ। ଆଜ୍ଞା। ଯେନ୍ଟା କି ହେଲା ଆମର ଦର୍ଶକ ମାନେ ଜାନବାର୍ ଲାଗି ଚାହୁଁଛନ୍, ଆଜ୍ଞା, ଯେ ଆପଣ ଇ ଭିତରେ ଯେନ୍ ମଞ୍ଚ ମାନେ ଯାଇଛନ୍, ଆଜ୍ଞା, ଜିଲ୍ଲା ହେଲା, ରାଜ୍ୟ ହେଲା, ରାଜ୍ୟ ବାହାରେ ହେଲା, ଆଜ୍ଞା, କେନ୍ କେନ୍ ମଞ୍ଚ ଯାଇଛନ୍, ସେଟା ଟିକେ ଆମ ଦର୍ଶକ ମାନଙ୍କୁ। ରାଜ୍ୟ ବାହାରେ ହାଇଦ୍ରାବାଦ ନୂଆଖାଇ ଭେଟଘାଟ, ଆଜ୍ଞା, ଆଉ ଏବେ ବରଗଡ଼ ପୁସ୍ତକ ମେଳା, ବଲାଙ୍ଗୀର ଲୋକ ଉତ୍ସବ ଏଙ୍କରିଂ କରିଛେଁ, ବଲାଙ୍ଗୀର ବହିହାଟ, ନୂଆପଡ଼ା କଂସ ଦରବାର, ବହୁତଟେ ଜାଗା, ଆମର ପଶ୍ଚିମ ଓଡ଼ିଶାର ବହୁତଟେ ଜାଗା କରିଛେଁ। 70+ ହେଲାନ, ମୁଇଁ ଲେଖିଛେଁ ରେଜିଷ୍ଟରରେ। ଆଜ୍ଞା। 70+ ମଞ୍ଚ ହେଲାନ। ଆଜ୍ଞା। ଏତେ। ଆଚ୍ଛା, ନିହାତି ଭାବେ ଆପଣଙ୍କର ଗୁଟେ ବର୍ତ୍ତମାନ ଗୁଟେ କବିତା, ଆଜ୍ଞା, ବଡ଼ା ଜୋରସୋରରେ ଭାଇରାଲ ହଉଛେ ଆମର ସୋସିଆଲ ମିଡିଆରେ। ଆଜ୍ଞା। ଯେନ୍ଟା କି ପରିବେଶ ପ୍ରେମୀ ହେଲା, ଯେନ୍ ଯୁବକ ମାନେ ହେଲେ, ସେମାନେ ବଡ଼ା ମାତ୍ରାରେ ସେଟାକେ ଶୁଣୁଛନ୍, ଆଜ୍ଞା, ଆର୍ ଭାଇରାଲ କରୁଛନ୍। ଆଜ୍ଞା। ତ ଏତାର ଯେନ୍ ଗହନର କଥା ଅଛେ, ଯେନ୍ ଭିତରିଆ କଥା ଅଛେ, ଏଟା ସେ ପରିବେଶକେ ନେଇକରି, ଆଜ୍ଞା, ଯେନ୍ ଗୁଟେ କବିତାଟେ ଲେଖିଛନ୍, ଆଜ୍ଞା, ଏବଂ ଗାଇଛନ୍, ସେଟା କାଏଁଥି ଲାଗି ଗାଇଛନ୍, କାଣା ଆମକୁ ଟିକେ ଜଣାଲେ ଦର୍ଶକ ମାନଙ୍କୁ ବହୁତ ବଢ଼ିଆ ହେତା। ଆଜ୍ଞା। ଆକ୍ଚୁଆଲି ବଲାଙ୍ଗୀରରେ କେତେଟା ବୁଦ୍ଧିଜୀବୀ ଆଉ ସାମ୍ବାଦିକଙ୍କୁ ନେଇକରି ଗୋଟେ ଜଙ୍ଗଲ ଜୀବନ ସୁରକ୍ଷା କମିଟି ଗଠନ କରାହେଇଥିଲା। ଆଉ ସେ ଭିତରେ ଆପଣ ବି ତ ଅଛନ୍, ଜାନିଥିବେ। ଆଉ ଯେ ନିଆଁ ଲାଗିଯାଉଛେ ଜଙ୍ଗଲରେ, ତାର ସଚେତନ କରବାର୍ ଲାଗି ବିଭିନ୍ନ 7 ଦିନ ଧରି କାର୍ଯ୍ୟକ୍ରମ ହେଇଥିଲା ଭିନ୍ନ ଭିନ୍ନ ଗାଁ ଯାଇକରି। ଆଉ ସେ ଭିତରେ ମୁଇଁ ବି ଜଣେ ସଦସ୍ୟ ଥିଲି। ଆଉ ମୁଇଁ ଯେହେତୁ କବି ଏ, କବିତା ମାଧ୍ୟମରେ କେନ୍ତା ଲୋକେ ବୁଝେଇ ହେବା, ସେ ଗୋଟେ ଚିନ୍ତା କଲି ଆଉ ରାତି ମୁଇଁ କବିତା ଲେଖିନି ଆଉ ଦିନ ସକାଲେ ପ୍ରୋଗ୍ରାମ କରିନି। ଆଉ ସେ କବିତା ପଦେ ଯେହେତୁ ଆପଣ କହୁଛନ୍, ପଦେ ଶୁନେଇ ଦଉଛେଁ। ଇ ଜଙ୍ଗଲ ରହିଛେ ବଲି, ଇ ଜୀବ ଜଗତକେ ଅଛେ ସମ୍ଭାଲି କେ, ଚେରେ ଚିଙ୍ଗୁର କରନ୍ ଗହଲି, ଜଙ୍ଗଲ ରହିଛେ ବଲି। ଦେଉଅଛେ ପାଏନ୍ ପବନ, ରଖିଛେ ଭାଇ ଆମର୍ ଜୀବନ, ରଖିଛେ ଭାଇ ଆମର୍ ଜୀବନ। ଭୁକର୍ ମୁହେଁ ଦଉଛେ ଦାନା, କାହାକେ କିଛି ନାଇଁ କରେ ମନା ହୋ, କାହାକେ କିଛି ନାଇଁ କରେ ମନା। ଫଲ୍ ଫୁଲ୍ ଉଷ କଷା, ଫଲ୍ ଫୁଲ୍ ଉଷ କଷା, ବେମାରୀ ଲାଗି ଚେରି ମୂଲି, ଜଙ୍ଗଲ ରହିଛେ ବଲି। ଇ ମୁନୁଷ୍ ମାନେ ଆମେ ପଡୁଛୁ ଚଲି କେ, ଚେରେ ଚିଙ୍ଗୁର କରନ୍ ଗହଲି, ଜଙ୍ଗଲ ରହିଛେ ବଲି। ଏନ୍ତା କରା କବିତା ଆଗକେ ଅଛେ ଆଜ୍ଞା। ନିହାତି, ନିହାତି, ବହୁତ ବଢ଼ିଆ। ଏ କବିତାଟା ବହୁତ ବଢ଼ିଆ, ଲୋକଙ୍କୁ, ଆଜ୍ଞା, ଗୁଟେ ମାନେ, ଆଜ୍ଞା, ସଚେତନ କରଉଛେ। ଆଜ୍ଞା। ଆପଣଙ୍କର ସଭା ସମିତିରେ ଯେନ୍ ସଚେତନ ବାର୍ତ୍ତା ଦେଇଥିଲେ, ଆଜ୍ଞା, ନିହାତି ସେଟା ଲୋକଙ୍କର ପାଖକେ ପହଞ୍ଚି ସାରିଛେ। ଆଜ୍ଞା। ତ ବର୍ତ୍ତମାନ ଯେହେତୁ ଆପଣ ଗୁଟେ କବି, ଗୁଟେ, ଆଜ୍ଞା, କଳାକାର, ଆଜ୍ଞା, ନିହାତି ଭାବେ ଆମର ଯେନ୍ ଉଦୀୟମାନ ଯୁବକ ମାନେ ଅଛନ୍, ବର୍ତ୍ତମାନ ଯେନ୍ ମାନେ ନୂଆ ନୂଆ ଲେଖାଲୁଖି କରୁଛନ୍, ଆଜ୍ଞା, କି କଳା ଲାଇନ୍‌କେ ଆସବାର୍ ଲାଗି ଚାହୁଁଛନ୍ ଯୁବକ, ଆଜ୍ଞା, ମାନଙ୍କୁ, ସେମାନଙ୍କୁ କିଛି ସନ୍ଦେଶ ଦେବେ। ଦେଖୁନ୍, କବିତା ଏବେ ବହୁତ କବି ବାହାରିଲେନ, ବେଶୀ କରି ଆମ ପଶ୍ଚିମ ଓଡ଼ିଶାରେ। କିନ୍ତୁ କବିତାକେ ଆମେ ପଦ୍ ପଦକେ ପଦ୍ ଯୋଡ଼େଇ ଦେଲେ କବିତା ନି ହେଇଯାଏ କି ଜାଣୁ, କିଛି ସେ ଭିତରେ ଗୋଟେ ମେସେଜ ଥିବା କଥା, ସମାଜକେ କିଛି ଦର୍ଶନ ଦେବାର କଥା, କିଛି ଲୋକ୍ ଶିଖବାର୍ କଥା ସେ କବିତା ଭିତରେ। ଏନ୍ତା କବିତା ସମସ୍ତେ ଲେଖବାର୍ କଥା। ଆଉ ମା ମାଟିର୍ କବିତା ସାଙ୍ଗେ ଆଧୁନିକ କବିତା ବୋଲଛନ୍, ଆଧୁନିକ ହଉ, ଆମେ ଉତ୍ତରାଧୁନିକ ପଲେଇ ଆସ୍ଲାନ, ଆଧୁନିକ ଲେଖାଯାଉ, ଆଧୁନିକ କବିତା ଏ ବି, ହଁ। କିନ୍ତୁ ନିଜର ମା ମାଟି ମହୁଲର କଥା ଯଦି ଆମେ ଯେତେ ଲେଖିପାରମା, ସେତେ ଆମର୍ ମା ମାଟିର ପ୍ରଚାର ପ୍ରସାର ହେଇପାରବା। ଆମର୍ ସମସ୍ୟାର କଥା, ଆମର୍ ଗାଁର କଥାକେ ଆମେ କବିତା ମାଧ୍ୟମରେ କି ପ୍ରବନ୍ଧ ମାଧ୍ୟମରେ ଲେଖିଲେ ଭଲ୍ ହେତା। ଇଟା ହିଁ ସମସ୍ତେ ଜାନବାର୍ କଥା। ଆଉ ଏତ୍ ତକ୍ ତ ମୁଇଁ ଇ ମା ମାଟିର କଥା ହିଁ ଲେଖୁଛେଁ, ଆମର୍ ଗାଁର କଥା ହିଁ ଲେଖୁଛେଁ, ଯେନା ଦେଖୁଛେଁ ମୋର୍ ଆଖି ସେଟାକେ ହିଁ ଲେଖୁଛେଁ। ଆର୍ ବଡ଼ଟେ କବି ହେଇଯିମା ମୁଇଁ ବେଶୀ ଭାବିକିନା ମୁଇଁ କେଭେ ନାଇଁ ଲେଖେ। ସେକ୍ସପିୟର ହଉ କି ହଲଧର ନାଗ ହଉ, ଆଜି ସେମାନେ ନିଜର କଥା, ନିଜର ଗାଁର କଥା ଲେଖିଛନ୍ ବୋଲି ଆଜି ଏଡ଼େ ବଡ଼ ବଡ଼ କବି ହେଲେ। ଆଜ୍ଞା। ସେ ଯାହା ବି ହଉ, ଆଜ୍ଞା, ଧନ୍ୟବାଦ ଆପଣଙ୍କୁ। ଆଜ୍ଞା। ଆମର କାର୍ଯ୍ୟକ୍ରମକେ ଆସଲେ, ଆପଣଙ୍କର ବହୁତ ମୂଲ୍ୟ ସମୟ ଭିତରୁ, ଆଜ୍ଞା, ଆନିକରି ଆମକୁ କିଛି ସମୟ ଦେଲେ ଏବଂ ଦର୍ଶକଙ୍କୁ ବି କିଛି ସମୟ ଦେଲେ, ଯେନ୍ଥି ଦ୍ୱାରା କି ଆପଣମାନଙ୍କର କଥାକେ ନେଇକରି, ଆଜ୍ଞା, ଆମର ଦର୍ଶକ ଆପଣଙ୍କର ବିଷୟରେ କିଛି ଜାଣି ପାରିଲେ। ସେଥିଲାଗି ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଦର୍ଶକ ମାନେ ତ ଆମର ମହାପୁରୁ ହେ, ଆଜ୍ଞା ମାନଙ୍କୁ ବି ବହୁତ ବହୁତ ଧନ୍ୟବାଦ କରିକିନା ଜୁହାର କରୁଛେଁ ମୁଇଁ ଅର୍ଜୁନ କୁମାର ସାହୁ। ଦେଖିଲେ ତ ଆଜ୍ଞା ମାନେ, ଆଜି ଆମର ସାଙ୍ଗେ ଗୁଟେ ଯୁବ ଉଦୀୟମାନ କବି, ଗୁଟେ କଳାକାର ଉପସ୍ଥିତ ଥିଲେ। ତାଙ୍କର ମନର କଥା ଆମକୁ ଖୋଲିକରି ଜଣାଲେ ଆମର କାର୍ଯ୍ୟକ୍ରମ ମାଧ୍ୟମରେ। ତ ଏନ୍ତା ଆମର ଚ୍ୟାନେଲକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ବେଲ୍ ବଟନ୍ ଦବାଟା ନାଇଁ ଭୁଲୁନ୍। ଏନ୍ତା ଦେଖୁଥାଉନ୍, ଆଉ ଆଗାମୀ ଅଧ୍ୟାୟରେ ଫେର୍ ଜଣେ ଗୁଟେ ନୂଆ ଅତିଥିକେ ନେଇକରି ଆସ୍ମୁ। ସେତେବେଲେ ତକ୍ ଆମେ ବିଦାୟ ନଉଛୁଁ। ଜୁହାର।